ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍। ଇଟା ସକାଲୁ ସକାଲୁ ଆମେ କେନ୍ଟା କି, ସ୍କୁଟି ଚାବି ଖୁଜବାର୍ ଥି ଲାଗିଛୁଁ, ସବୁ କତି ଝରେଇ ଦଉଛୁଁ। ଆଉ ପାପା କହିଲେ ତ ଜଲ୍ଦି ସେ ଖୁଜ, ମତେ ଦିଅ କହିକରି, ଆଉ ଦେଖଲା ବେଲେ ଯେ ଦୁଆରେ ମଢ଼େଇ ଦେଇଥିଲେ, ଭୁଇଁଆ ଥି, ସେଟା ବି ଭୁଇଁ ଥି ମଢ଼େଇ ଦେଇଥିଲେ ଚାବିଟା। ତ ଯହିଁ ତହିଁ ଖୁଜଲେ ବି କେନୁ ମିଲବା କହୁନ୍, ତ ହେନ୍ତା ହେଇଥିଲା। हाँ? किस में रखा, निकल गया बेटा? दिखा तो। कहाँ पे? अरे, यहाँ पर। नहीं निकल रहा है बेटा। किसे निकल रखा, निकल गया? क्यों? क्या बोला तुझे? कौन? मामा। जा तो केवना उसको चाप देना, जा। मूंगी। उसने कर। କେ କିଲୋ ହେଲା? 5 କିଲୋ କି 10 କିଲୋ? ତ ଇନୁ ବହୁତ ସାରା ସାମାନ ଅନା ହେଇଛେ, ରାସନ ସାମାନ। ତ ମା ହେଟା ରଖ ଯାଉଛେ, ମତଲବ ରଖ ଯାଉଛେ ନା, ହିଟଉଛେ, କେଁ କାଟା ଅଛି, କେଁ କାଟା ନାଇନ କହିକିରି। ଆଉ କିଛି କିଛି କହିଥିଲା, ଯେନ୍ଟା ଆନବ କହିଥିଲା, ସେଟା ନା ଆନି ମୋର୍ ପାପା, ଯେନ୍ଟା ନା ଆନବ କହିଥିଲା, ସେଟା ଆନିଛନ୍। ତ ହେନ୍ତା ବି ହେଇଯାଏସି। ଦେଖୁନ୍, ସରଫ ଆନବ କହିକିରି କହିଥିଲା କି ସାବୁନ୍ ମାନେ ଅଛେ, ସରଫ କେ ଆନିଦେବ କହିଥିଲେ ବେଲେ, ମୋର୍ ପାପା ସରଫ କେ ନା ଆନି ସାବୁନ୍ ମାନକୁ ଆନି ଦେଇଛନ୍। ଆଉ ବିସ୍କୁଟ୍ ଫିସ୍କୁଟ୍ କାଁ କାଟା କରି ମାନେ ଥୋଡ଼େ ସାମାନ ଆନିଥିଲେ। ଘଡ଼ା ଆନିଛନ୍, ତେଲ୍ ଘଡ଼ା, ହେନ୍ତା କାଁ କାଟା, ମାନେ ଘଡ଼ା ଥି ବାରସନ୍ ବେଲେ ଘଡ଼ା ଆନି ପକାସନ୍, ଆରାମସେ 4-6 ମାସ୍ ଯାଏସି, ହେନ୍ତା ଟାଇପ୍ ର। ତ ଏଇଟା ଦେଖୁନ୍, ଅଗରବତୀ ଏ, 270 ଟଙ୍କାର, କେତେ ଦିନ ଯିବା ଯେ କେଜାଣି, ମସ୍ତ ଅଗରବତୀ ଏ। ଇଟା ରାହେଡ଼ି ଦାଲ, ଇଟା ବିରି ଗୁଲାମ, ଗୁଲାମ यही ତ ପଛରେ କରିହଁ, ଭାଜ ଦିହଁ। ଏ का का रांधबो जे तहें? ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛୁଁ ମସ୍ତ ଥିବେ ବୋଲିକିରି। ଆମେ ବି ବଢ଼ିଆ ଅଛୁ। ଆମର ଚ୍ୟାନେଲ୍ ନୀଲମ ଭିଲେଜ୍ ବ୍ଲଗ୍ ଥି ଆପଣମାନଙ୍କୁ ବହୁତ ସାରା ୱେଲକମ୍। ତ ଇଟା ଖଞ୍ଜା କରା ହଉଛେ ରାସନ ସାମାନ, ଦେଖୁନ୍, ଦାଲ, ନୁନ୍, ମିର୍ଚା କାଁ କାଟା ଅଛେ। ତ ଇଟା ପୁଷ୍ପୁନିର କିଛି କିଛି ବନବା, ଗୁଡ଼ ପହଲେ ନୁ ହିଁ ଆସିଗଲାନ। ତ ଚାଲୁନ୍, ଆଜିର ବ୍ଲଗ୍ କେ କଣ୍ଟିନ୍ୟୁ କରୁନ୍। ଭଲ ଲାଗଲେ ଲାଇକ୍ ତ ଜରୁର କରବେ। ଯଦି କେହି ବି ଆମର ଚ୍ୟାନେଲ୍ ରେ ନୂଆ ଥିବା ବୋଲେ ପ୍ଲିଜ୍ ଜଲଦି ଜଲଦି ଯାଇକରି ସବସ୍କ୍ରାଇବ୍ କରିଦେବେ, है ना? ତ ଚାଲୁନ୍, ଆଜକା ନାସ୍ତା ପାନି ଅଲରେଡ଼ି ସରିଲାନ, କେତେ 10-11 ବଜବା। ସେନ୍ ଭିଡ଼ିଓ ପୋଷ୍ଟ କରବାର ଅଛେ। ଆଉ ଆମେ ଖାନା ବାନା ବନାସୁଁ, ଯାଏସୁଁ ଜଲଦି ଜଲଦି ଜଲଦି। ଦେଖୁନ୍ ଅଗରବତୀ ଥିସି ନା ଦେଖ। ତାରପରେ ଗୁଟେ ସବଜି ଅଲରେଡ଼ି ବନା ହେଇ ସାରଲାନ, ଗୋଭି ଆଲୁ ମଟରର, ଫୁଲ ଗୋଭି ଆଲୁ ମଟର। ତ ଇ ୱିଣ୍ଟର ସିଜନ୍ ରେ ନା, ମତଲବ ଇ ଥଣ୍ଡା ଯେତ୍କି ଜାଦା ଥଣ୍ଡା ଲାଗୁଥିସି ନା, ଗୋଭି, ପତ୍ତା ଗୋଭି, ଫୁଲ ଗୋଭି ହିଁ ଭଲ୍ ଲାଗ୍ସି କହେସନ୍, ଲେକିନ୍ ମତେ ବିଲକୁଲ ବି ଭଲ୍ ନା ଲାଗେ ରେ ବାବା। ତ କାଣା କର୍ମା, କାଣା କର୍ମା କହେଲି ବେଲେ ଦେଖଲି ଉଇଲ୍ ଶାଗ୍ ଅଛେ, ତ ଦୀପକ କହେଲା, ଯା ଉସ୍କେଇକରି ଆନବୁ, ହେଟା ବନାମା କହିକରି କହେଲା। ତ ଏଇଟା ମୁଇଁ ଆନଲି, ଉସ୍କେଇକରି ବି ଆନଲି, ବାଛି ବୁଛା କରି ଏଇଟା ବନଉଛେଁ ବି। ଦେଖୁନ୍, ବହୁତ ସାରା ଟମାଟର ଦେଇ, ବହୁତ ସାରା ନାଇଁ, ତିନି ଚାରିଟା ଥିଲା ମୋର୍ ପାଖେ, ହେତ୍କି ଟମାଟର ଦେଇ ଦେଇଛେଁ। ଆଉ ତାରପରେ ଏଇଟା ସାଙ୍ଗେ ନା ଦେଇ ଦେଇଛେଁ, କାଏଁ କି ଟିକେ ପୁରାନା ଗଛ୍ ମାନେ, ମତଲବ ଉଇଲ୍ ଗଛ୍ଟା, ତ ଟିକେ ସିଝବାର୍ କେ ତାକେ ଟାଇମ୍ ଲାଗ୍ବା କହିକିରି ଦେଇ ଦେଇଛେଁ। ଏଥି ଆଲୁ ଦେଇଛେଁ, ବାଇଗଣ, ମଟର, ସବୁ ଦେଇ ଦେଇଛେଁ, ବନଉଛେଁ। ତାରପରେ ଏଇଟା ଦେଖୁନ୍, ସବଜି ହେଇଛେ ଦାଲ୍ ଭାତ୍ ଆଉ କୋବି ଆଲୁ ମଟର ଆଉ ପିଆଜ ଶାଗର, ଆଚାର୍ ପାପଡ଼ ସବୁ ଲାଗିଯାଇଥିଲା, ହେ ନା। ଆଚାର୍ ପାପଡ଼ର ବିଜନେସ୍ କେସନ୍ ଏନ୍ତା। ଆଉ ଏଇଟା ଦ୍ୱିପହରିଆ, ମୋର୍ ମା ଘରେ ନା ମୁଗ୍ ଭାଜୁଥିଲେ। ମୁଗ୍ ସକାଲେ ପାପା ଆନିଥିଲେ କିନି, ତ ସେଟା ଭାଜି ଭୁଜା କରି ରଖି ଦେଇଥିଲେ। ଆଉ ଏଇଟା ମାନେ ଖାଏସନ୍, ମୁଗ୍ ଦାଲ୍ ଜାଦା ଖାଏସନ୍, ଏମାନଙ୍କୁ ଭଲ୍ ଲାଗ୍ସି କରି। ଆଉ ଆମେ ଯାଇଥିଲୁ ଦୁକାନ ଗୁତି, କିଛି କାହିଁ ଫେନ୍ସି ସାମାନ ଦୁଇ ଚାରିଟା ଆନବାର୍ ଲାଗି ବେଲେ କିନି, ଗୁପଚୁପ୍ ଖାଇକରି ଆଏମା ଚାଲ୍ କହିଲୁ ବେଲେ, ଏଇଟା 10 ଟଙ୍କାର ଗୁପଚୁପ୍ ଖାଇକରି ଆସ୍ଲୁ। ମୁଇଁ ଆଉ ସୋନିଆ ବସ୍ ଯାଇଥିଲୁ। ଆଉ ଏତ୍କି ବଡ଼୍ ବଡ଼୍ ଗୁପଚୁପ୍ ମାନେ ଦଉଥିଲେ କି ଭରଉ ବି ନାଥି ମତେ ନା ଏକଦମ୍ ସେ। ଫିର୍ ପାର୍ସଲ୍ ବି ବାନ୍ଧବାର୍ କେ କହେଲି, କାଏଁଜେ କି ଘରେ ଦୀପକ ଆଉ ବାବୁ ଦୁଇଟା ଥିଲେ କିନି, ତ ସେମାନେ ଖାଏବେ ବୋଲିକିରି। ତ କେନ୍କେ ଯାଇଥିବ ବୋଲେ କାଣା ଆନଲ ମମି କରବା ହିଁ କରବା, ତ ହେଥିର୍ ଲାଗି ନା ମୁଇଁ ଆନି ଦେଇଥିଲି। ଆଉ ଏଇଟା ଦେଖୁନ୍, ଇ ଚୁଡ଼ିକେ ଆନିଛେଁ 100, 150 ରୁପେ, 150ର ଇ ମୋଟା ମୋଟା ଚୁଡ଼ିଟା ଆଇଛେ। ଆଉ ଇଟା 60 ରୁପିଆର ଚାରିଟା ପିସ୍ ଏନ୍ତା କରିକିରି ଆଇଛେ। ଆଉ ଭଲ୍ ଲାଗୁଥିଲା। ଗଲୁ, ଚୁଡ଼ି ଆନବାର୍ ମୋଡ଼୍ ଥି ନା ଥି, ଭେସଲିନ୍, ବଡି ଲୋସନ୍, କାଁ କାଁଟା ଏନ୍ତା ସେନ୍ତା ଆନମୁ କହିକିରି ଯାଇଥିଲୁ, ଲେକିନ୍ ଚୁଡ଼ି ତ ଜାନିଛନ୍, ଆମର୍ ଲେଡ଼ିଜ୍ ମାନକର୍ ମଜବୁରି, ମଜବୁରି ନାଇଁ ଗୁଟେ, ମଜବୁରି ହି କହୁନ୍, ସେଟା ଆଁଖି ଦିଶିଗଲେ ଆଉ ଛାଡ଼ବ କେଁ, ହେ ନାଇଁ? ସୁନ୍ଦର ସୁନ୍ଦରଟା ଥିଲା ବେଲେ ନେମା, ଗୁଟେ ଗୁଟେ ସେଟ୍ ହେଲେ ନେମା କହିକିରି କହିଲି। ଆଉ ମାର୍ ଲାଗି ଗୁଟେ ସେଟ୍ ଆନଲି, ମୋର୍ ଲାଗି ଗୁଟେ ସେଟ୍ ଆନଲି। ଆଉ ଏଟା ଦେଖୁନ୍, ରାତିକା ହେ ସେ ମୁଗ୍ ଭାଜିଥିଲେ ବେଲେ କିନି ସେଥି ଜୁଏ ଥିଲାନ ଚୁଲ୍ହି ଥି, ତ ବେଲେ ପିଠା ଲଗେଇଦେମା କହିକିରି କହିଲେ ବେଲେ ମୁଇଁ ନ ନଲା ଖୋଜୁଛେଁ, ନଲା କେ କାଏଁଥି ଫୁକଲେ ସେଟା ଜଲବା କହିକିରି। ତାର୍ ନଲାକେ କେନୁ ରଖିଛେ ଯେ ମୁଇଁ ପାଇ ନା ପାଉଥେଁ। ବେଲେ ଫେର୍ ଏଇଟା ପାଇପ୍ ସାଇପ୍ ଥିବା କାଏଁ କହିକିରି ଖୋଜିଦେଲି ବେଲେ ଏନ୍ତା ପାଇପ୍ଟେ ମିଲଲା ଯେ ଆଉ ନାଇଁ କହନା, ବଡ଼େ ପାଇପ୍ଟେ ଆନଲି ଆଉ ଫୁକି ଫୁକି କରି ଜୁଏକେ ଜାଲି ପକାଲି। କେତନି ଥଣ୍ଡା ବି ଲାଗୁଥିଲା ପୁରା, ଗୋଡ଼ ହାତ୍ କଙ୍କରେଇ ଯାଉଥିଲା କସନ୍ ହେନ୍ତା ନା ପୁରା। ତ ଫିର୍ ଆନଲି ପାଇପ୍ ଗୁଟେ ଆଉ ଏଇଟା ଫୁକୁଛେଁ ବେଲେ ଫଟାକ୍ ସେ ଜୁଏ ଜଲି ବି ଗଲା। ଆଉ ତାର୍ ପରେ ଘାଏ ତାପଲି ଜୁଏ, ତାର୍ ପରେ ପିଠା ମା ବନାଲା। ଆଉ ଚୁଲ୍ହି ଥି ମୁଇଁ ନା ଜାନବାର୍ ବନେଇ, ଗାଏଲ୍ ଦଉଥିଲା ମୋର୍ ମା ତ ପଛେ କି କେନ୍ତା କେନ୍ତା ବନଉଛୁ ଯେ ମଜଗୁଢ଼ା ମଜଗୁଢ଼ା ହେଇଯାଉଛେ କହିକିରି, ଅଧା ସିଝୁଛେ ଅଧା ସିଝବାର୍ ବି ନାଇଁ କହିକିରି। ଆଉ ସତେ ମୋର୍ ସିନା ନାଇଁ ହଉଥି। କେତେବେଲେ ଭଙ୍ଗ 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 ଜୁଏ ଜଲି ଯାଉଥିଲା ତ କେତେବେଲେ ଟିକେ ବି ଜୁଏ ନା ଜଲୁଥି, ହେନ୍ତା ବତରେ ହେଇଯାଉଥିଲା। ଆଉ ଦେଖୁନ୍, ଫିର୍ କହେଲା କି ଦେ ମୁଇଁ ବନଉଛେଁ ପିଠା, ତୁଇ ଯା ଧନିଆ ପତର୍ ଖୋଜି ଆନବୁ କହେଲା ବେଲେ ଇଟା ରାତିକା ଫିର୍ ଲାଇଟ୍ ଧରିକରି ଆସ୍ଲି। ଆଉ ଧନିଆ ପତର୍ ଇଟା ବି କାଣା ହେଇଛେ, ଗରୁଆ ମାନେ ଆଏସନ୍ ଯାଏସନ୍ ବେଲେ ଚରି ଦେଇଛନ୍ ବେଲେ କେନୁ କେନ୍ତା ଗୁଟେ ଗୁଟେ ପତର୍ ଅଛେ ବେଲେ ମୁଇଁ ଖୋଜି ଖୋଜି କରି, ଖୋଜି ଖୋଜି କରି ଇଟା ନେଲି ଆଉ ତାର୍ ପରେ ଚଟନିକେ ବାଟ୍ମି। ତ ଆଜିର ଛୋଟିଆଟେ ଭିଡିଓ ଥି ବ୍ଲଗ୍ଟା ଏସ୍କା ସରିଗଲା। ତ କାଲକେ ଫିର୍ ଭେଟ୍ ହେମା ନୂଆ ନେକ୍ସଟ ଆଉ ଫ୍ରେଶ୍ ବାଲା ବ୍ଲଗ୍ ସାଙ୍ଗେ। ତବ ତକ୍ ରହିଲି, bye bye, take care, see you। ଭଲସେ ଥିବେ, ଆମର ଭିଡିଓ ଦେଖୁଥିବେ, ଏନ୍ଜୟ କରୁଥିବେ ଆଉ ସପୋର୍ଟ କରୁଥିବେ। ଯଦି କେହି ବି ନୂଆ ଥିବେ ଆମର ଚ୍ୟାନେଲ୍ ବେଲେ ପ୍ଲିଜ୍ ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍ କରିଦେବେ। Bye bye.